ଗାଁକେ ଫିରୁଛନ୍ ତିନ୍ ମହାପୁରୁ। ଜନମବେଦୀନେ ଲୀଳା ସାରି ଶ୍ରୀମନ୍ଦିର ଆଘାଡ଼େ ତିନ୍ହି ରଥ। ଠିକ୍ନା ସମିଆର ବହୁତ ଆଘନୁ ଘିଚା ହେଲା ମହାପ୍ରଭୁଙ୍କର ରଥ, ଆଏବାର କାଏଲ ସୁନାବେଶ। ପୁରୀ ଗଜପତି ହିସାବେ ନିଆରା ଉପଲବ୍ଧି। ଗଜପତି ମହାରାଜ ଦିବ୍ୟସିଂହ ଦେବଙ୍କର ରଥ ଉପରେ ଛେରା ପହଁରା କରବାରକେ ପୁରଲା 50 ବଛର। 1971 ମସିହାନୁ ଫି ବଛର କରି ଆସୁଛନ୍ ମହାପୁରୁଙ୍କର ସେବା। ଏଫସିଆଇ ଆଘାଡ଼େ ବିଜେଡିର ଧାରଣା ପ୍ରସଙ୍ଗ। ବିଜେପି କହଲା ଚାଷୀ ଅସନ୍ତୋଷ କମାବାର ଲାଗି ବିଜେଡିର ଡ୍ରାମା। ସିଆଡ଼େ ଦିଲ୍ଲୀନେ ପୀୟୂଷ ଗୋଏଲକୁ ଭେଟି ଫୁଡ୍ ସବସିଡି ଦେବାରକେ ସ୍ମାରକପତ୍ର ଦେଲେ ବିଜେଡି ଏମପି। ଭବାନୀପାଟଣା ପଲିଟେକ୍ନିକ ଇଞ୍ଜିନିୟରିଂ ସ୍କୁଲର ପ୍ରିନ୍ସିପାଲଙ୍କର ଘରେ ଭିଜିଲାନ୍ସ ରେଡ୍। କମାନିନୁ ଅଏତକା ସମ୍ପତ୍ତି ଥିବାର ଅଭିଯୋଗନେ ଚାଲିଛେ ଯାଞ୍ଚ। ଏକା ସାଙ୍ଗେ ଛଅଟା ଜାଗାନେ ଚାଲିଛେ ରେଡ୍। ଫିର୍ 56 ଜୀବନ ନେଲା କରୋନା। ରାଏଜେ 24 ଘଣ୍ଟାନେ 2085 ସଂକ୍ରମିତ। ଖୋର୍ଦ୍ଧାନେ ସବୁନୁ ଜହ 528 ପଜିଟିଭ। ଟେଷ୍ଟ ପଜିଟିଭିଟି ରେଟ୍ 2.96%। ପଜିଟିଭ ବଢ଼ୁଥିବାନୁ ଜିଲ୍ଲାନେ ସଂକ୍ରମଣ ଇହାଦେ ପ୍ଲାଟୋ ଷ୍ଟେଜନେ ଅଛେ କହେଲେ ସ୍ୱାସ୍ଥ୍ୟ ନିର୍ଦ୍ଦେଶକ। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ସୁକନ୍ୟା। ନଜର ପକାମା ଆଇଜର ଖବର ଉପରେ। ଆଏଜ୍ ଶ୍ରୀଜୀଉକର ବାହୁଡ଼ା ଯାତ୍ରା। ବଡ଼ ଭାଇ ବଲଭଦ୍ର ଆର୍ ବହେନ ସୁଭଦ୍ରାକେ ସାଙ୍ଗେ ଧରି କାଲିଆ ମହାପ୍ରଭୁ ବଡ଼ ଦେଉଲକେ ଫିରିଯିବେ। ଦେଖମା ଇ ନେଇ କିଛି ଖବର। ନବଦିନାତ୍ମକ ଯାତ୍ରା ସାରି ଶ୍ରୀମନ୍ଦିର ଆଡ଼କେ ମହାପୁରୁ। କିଛି ସମିଆ ଆଘନୁ ସିଂହଦ୍ୱାର ଆଗାଡ଼େ ଲାଗିଛେ ଦୁଇ ରଥ। ପହଲେ ବଲଭଦ୍ରକର ତାଲଧ୍ୱଜ ଆର୍ ତାର୍ ଉତାରୁ ଦେବୀ ସୁଭଦ୍ରାକର ଦର୍ପଦଳନ ରଥ ସିଂହଦ୍ୱାର ଆଗାଡ଼େ ଲାଗିଛେ। ଶେଷେ ଫିରୁଛେ ଜଗନ୍ନାଥକର ନନ୍ଦିଘୋଷ ରଥ। ଆଏଜ୍ ପ୍ରତ୍ୟୁଷନୁ ମଙ୍ଗଳ ଆଳତି, ମଇଲମ, ତଡ଼ପ ଲାଗି, ରୋଷମ, ଅବକାଶ, ସୂର୍ଯ୍ୟ ପୂଜା, ଦ୍ୱାରପାଲ ପୂଜା ହେଇଥିଲା। ଇତାର ଉତାରୁ ଗୋପାଲ ବଲ୍ଲଭ ଆର୍ ଖିଚଡ଼ି ଭୋଗ ବିଲ୍ ହେଇଥିଲା। ସେନାପଟା ଲାଗି ଉତାରୁ ବାହୁଡ଼ା ପହଣ୍ଡି ମୂଲ ହେଇଥିଲା। ବାହୁଡ଼ା ପହଣ୍ଡି ଲାଗି ଦିନର 12 ବଜେନୁ 2:30 ଭିତରେ ସମିଆ ଠିକ୍ କରାହେଇଥିଲା ବେଲେ ଇତାର ବହୁତ ଆଘନୁ ପହଣ୍ଡି ମୂଲ ହେଇଥିଲା। ପହଲେ ଚକ୍ରରାଜ ସୁଦର୍ଶନ, ଇତାର ଉତାରୁ ବଡ଼ଭାଇ ବଲଭଦ୍ର, ଦେବୀ ସୁଭଦ୍ରାକର ପହଣ୍ଡି ହେଇଥିଲା। ଶେଷେ ଜଗନ୍ନାଥ ମହାପ୍ରଭୁ ଶ୍ରୀ ଜଗନ୍ନାଥକର ପହଣ୍ଡି ହେଇଥିଲା। ଗଜପତି ମହାରାଜ ଦିବ୍ୟସିଂହ ଦେବ ତିନ୍ହି ରଥର ଛେରା ପହଁରା କଲା ଉତାରୁ ଗଡ଼ିଥିଲା ତିନ୍ହି ରଥ। ପୁରୀ ଗଜପତି ହିସାବେ ମହାରାଜ ଦିବ୍ୟସିଂହ ଦେବକର 50 ବରଷ ପୁରିଛେ। ମହାପ୍ରଭୁ ପାସ୍ ରାଜନୀତି ଆର୍ ଛେରା ପହଁରା କରବାର୍ ନେ ସେ 50 ବଛର ଦିବ୍ୟ ଉପଲବ୍ଧି ହାସଲ କରିଛନ୍। 1971 ମସିହାନୁ ଗଜପତି ମହାରାଜ ଦିବ୍ୟସିଂହ ଦେବ ନିରନ୍ତର କାଲିଆ ମହାପ୍ରଭୁକର ସେବା କରି ଆସୁଛନ୍। 1970 ମସିହାନେ ମାତ୍ର 17 ବଛରନେ ତାକର ରାଜ୍ୟାଭିଷେକ ହେଇଥିଲା। ବାପା ଗଜପତି ମହାରାଜ ବୀରକିଶୋର ଦେବକର ଦେହାନ୍ତ ଉତାରୁ ପୁରୀ ଗଜପତି ହିସାବେ ଦିବ୍ୟସିଂହ ଦେବକୁ ଅଭିଷିକ୍ତ କରାହେଇଥିଲା। ତାର୍ ଉତାରୁ ସେ ମହାପୁରୁକର ସେବା କରି ଆସୁଛନ୍। ତିନି ମହାପୁରୁ ସେବା ଲାଗି ସେ ନିଜର ଜୀବନକେ ପୁରା ଲଗେଇ ଦେଇଛନ୍। 1976 ମସିହାନେ ଆମେରିକାକେ ହାୟର ଷ୍ଟଡି ଲାଗି ଯାଇଥିଲା ବେଲେ ଗୁଟେ ବଛର ଲାଗି ଛେରା ପହଁରା କରି ନାଇଁ ପାରିଥାଇ। ମହାପୁରୁକର ଆଦ୍ୟ ସେବକ ହିସାବେ ପରିଚିତ ଗଜପତି ମହାରାଜ ମହାପୁରୁକର ଭିନ୍ ଭିନ୍ ନୀତିକାନ୍ତି କରିଥାଏସନ୍। ଇ ବଛର ଗଜପତି ମହାରାଜ 78 ବଛର ପୁରା କରିଛନ୍। ଇହାଦେ ଆପଣମାନେ ଦେଖୁଛନ୍ ଲକ୍ଷ୍ମୀ ନାରାୟଣଙ୍କର ମହାଭେଟ୍, ଯେନ୍ଟାକେ କିଛି ସମୟ ଆଘନୁ ଆପଣମାନେ ଦେଖୁଥିଲେ, ଆର୍ ଇହାଦେ ଆମେ ପୁରାପୁରି ସିଧା ଆପଣଙ୍କୁ ଦେଖଉଛୁ କେନ୍ତି କରି ଚାଲିଛେ ଲକ୍ଷ୍ମୀ ନାରାୟଣଙ୍କର ମହାମିଲନ। ଯେନ୍ଟାକେ ଦେଖବାର୍କେ ପୁରାପୁରି ଭକତ ଅପେକ୍ଷା କରିଥିସନ୍। ଆର୍ ଇହାଦେ ଗଜପତି ମହାରାଜ ନିଜେ ଆସିଛନ୍, ଲକ୍ଷ୍ମୀ ନାରାୟଣଙ୍କର ମହାମିଲନ ହେଉଛେ। ଫୁଲମାଲ ଦେଇକରି ମା ଲକ୍ଷ୍ମୀକୁ ନିଉତା ଦେଇକରି ରାଜା ନେଇଯାଉଛନ୍। ଆର୍ ଆପଣମାନେ ସେଟାର ସିଧା ପ୍ରସାରଣ ଦେଖୁଛନ୍, କେନ୍ତି କରି ମା ଲକ୍ଷ୍ମୀ ନାରାୟଣଙ୍କର ମିଲନ ହେଉଛେ। ନଜର ପକାମା ଅଲଗା ଖବର ଉପରେ। ବାକି ଥିବାର ଧାନ ଉଠାବାର ପ୍ରତିବାଦନେ ବିଜେଡିର ବିକ୍ଷୋଭ। ରାଉରକେଲା ଏସଟିଆଇ ପାସେ ଥିବାର ଏଫସିଆଇ ଆଘାଡ଼େ ଗଣଧାରଣା। ଚାଷୀକର ବାକି ଧାନ ଆର୍ ଏଫସିଆଇ ଚାଉଲ ଉଠାନେ ଅବହେଲାର ଅଭିଯୋଗ କରିଛେ ଦଲ। ହେନ୍ତା ବରଗଡ଼େ ଭିଲ୍ 7 ଲାଖ ମେଟ୍ରିକ ଟନ୍ ପଡ଼ି ରହିଛେ ଧାନ। କେନ୍ଦ୍ର ସରକାର ଧାନ ଉଠଉ ନାଇଁ ଥିବାର କହିକରି ଦଲ ବିକ୍ଷୋଭ କରବାର ସାଙ୍ଗେ ଧାରଣା ଦେଇଛେ। ହେନ୍ତା ଝାରସୁଗୁଡ଼ା ଏଫସିଆଇ ଗୁଦାମ ଆଘାଡ଼େ ବିଜେଡି ଧାରଣା ଦେଇଛେ। ଧାନ ଘିନାନେ ବିଜେପି ଲୁକକୁ ଭୁର୍ତଉଛେ ବୋଲି ଦଲ କହିଛେ। ଟିଟଲାଗଡ଼ ଆର୍ କଣ୍ଟାବାଞ୍ଜିନେ ଭିଲ୍ ସମାନ ହିସାବେ ଦଲ ତରଫୁ ବିକ୍ଷୋଭ କରାହେଇଛେ। ଜଲଦି ଧାନ ନାଇଁ ଉଠଲେ ଆଏବାର ଦିନେ ଜୋରଦାର ଆନ୍ଦୋଳନ ଲାଗି ଧମକ ଦେଇଛେ ଦଲ। ସବୁବେଳେ ଯେନ୍ ବେମାତୃକ ମନୋଭାବ ଯେନ୍ ପ୍ରଦାନ କରାଯାଉଛି ଓଡ଼ିଶା ପ୍ରତି, ତାର ପ୍ରତିବାଦରେ ଆଜି ଏହି ଧାରଣାର ମୁଖ୍ୟ ଉଦ୍ଦେଶ୍ୟ। ଆମର ପାଖେ ବର୍ତ୍ତମାନ 7 ଲକ୍ଷ ମେଟ୍ରିକ ଟନ୍ ଚାଉଳ ସଂଗୃହୀତ ହେଇକରି ଅଛେ, ସେଟାକେ କେନ୍ଦ୍ର ସରକାର ଉଠାବାର ଆମର ନିବେଦନ ହେ। ଏବଂ ଦ୍ୱିତୀୟରେ ପଇସା ଇନଭେଷ୍ଟ କରିଛନ୍ ପାଖାପାଖି 7000 କୋଟି ଟଙ୍କା, ତାହାକେ କେନ୍ଦ୍ର ସରକାର ଯଥାଶୀଘ୍ର ଆମକୁ ପ୍ରଦାନ କରୁନ୍, ଯଦ୍ୱାରା କି ଏଫସିଆଇ ଆଘାଡ଼େ ବିଜେଡିର ଧାରଣା ନେଇ ବିଜେପିର ପ୍ରେସମିଟ୍। ଉଲ୍ଟା ରାଜ୍ୟ ସରକାରକୁ ଟାର୍ଗେଟ କରିଛେ ବିଜେପି କୃଷକ ମୋର୍ଚ୍ଚା। ମଣ୍ଡିନେ ଅବ୍ୟବସ୍ଥା, ଅଭାବୀ ବିକ୍ରି, ଟୋକନ ଅବ୍ୟବସ୍ଥା ନେଇ ବିଜେଡିକେ ସମାଲୋଚନା କରିଛେ ବିଜେପି। ଚାଷୀ ଅସନ୍ତୋଷ ଲାଗି ବିଜେଡି ଏଫସିଆଇ ଆଘାଡ଼େ ଧାରଣା ଦେଇଥିବାର ବିଜେପି କହିଛେ। ବିଜେଡି ଆର୍ ରାଜ୍ୟ ସରକାର ପଲାୟନପନ୍ଥୀ। ଧାନର ସବୁନୁ କମ୍ ସହାୟକ ରେଟ୍, ଅଭାବୀ ଧାନ ବିକ୍ରି, ଟୋକନ ଅବ୍ୟବସ୍ଥା, କଟନୀ ଛଟନୀ ଲାଗି ଚାଷୀମାନେ ବହୁ ଅସୁବିଧାର ସମ୍ମୁଖୀନ ହେଉଛନ୍। ଧାନ ସଂଗ୍ରହ ଲାଗି ରାଜ୍ୟ ସରକାର, କେନ୍ଦ୍ର ସରକାର ଆର୍ ଏଫସିଆଇ ଭିତରେ ଏମଓୟୁ ହେଇଛେ। ରାଜ୍ୟନେ ଇହାଦେ 3 ଲାଖ ମେଟ୍ରିକ ଟନ୍ ଚାଉଲ ଉଠାବାରକେ ବାକି ରହିଛେ। ସେପ୍ଟେମ୍ବର ମାସ ସବୁ ଚାଉଲ ଖେପେ ଖେପେ କରି ଉଠବା ବୋଲି କହିଛେ ବିଜେପି। ସିଆଡ଼େ ରେଜିଷ୍ଟ୍ରେସନ କରିଥିବାର ସବୁ ଚାଷୀ ଧାନ ବିକୁଛନ୍ କାଏଁ ବୋଲି ପ୍ରଶ୍ନ କରିଛେ ବିଜେପି। ଜନତା ଦଳ ବିରୁଦ୍ଧରେ। ଯେଉଁ ଦଳ, ଯେଉଁ ସରକାର 22 ବର୍ଷ ଧରିକିରି ଏ ରାଜ୍ୟକୁ ଶାସନ କରିଛି, ତା ବିରୁଦ୍ଧରେ ପ୍ରବଳ ଜନ ଅସନ୍ତୋଷ ଅଛି, ଚାଷୀମାନେ ଅସନ୍ତୋଷ ଅଛନ୍ତି। ଏବଂ କେବଳ ଭାରତୀୟ ଜନତା ପାର୍ଟି ନୁହଁ, ଯଦି ଆପଣ ଦେଖିବେ ଗତ ରବି ସମୟରେ ଏବଂ ଏଥର ରବି ସମୟରେ ଏବଂ ଗତ ଖରିଫ ସମୟରେ ଚାରିଆଡ଼େ ଚାଷୀ ଆନ୍ଦୋଳନ କଲେ ଧାନ ବିକ୍ରି କରି ନ ପାରିବା କାରଣରୁ, ଚାରିଆଡ଼େ ଆନ୍ଦୋଳନ କଲେ ମିଲର୍ସ ମାନେ ଶୋଷଣ କରୁଥିବା କାରଣରୁ। ଏବଂ ଚାଷୀମାନଙ୍କର ଅସନ୍ତୋଷ, ଭାରତୀୟ ଜନତା ପାର୍ଟି ଚାଷୀ ଅସନ୍ତୋଷକୁ ନେଇକରି ଯେଉଁ ରାଜରାସ୍ତାରେ ଆନ୍ଦୋଳନ କଲା, ବିଜୁ ଜନତା ଦଳ ରାସ୍ତା ଖୋଜିଲା କୁଆଡ଼େ ଯିବ, ଏଇ ଯେଉଁ ଚାଷୀ ଅସନ୍ତୋଷରୁ କିଭଳି ତ୍ରାହି ପାଇବ ଏବଂ ପଲାୟନପନ୍ଥୀ ଭୂମିକା ନେଇକି ଏଫସିଆଇ ଗୋଦାମ ଘର, ଏଫସିଆଇ ଅଫିସ ସାମ୍ନାକୁ ଚାଲିଗଲା। ଚାଷୀକର ଭିନ୍ ଭିନ୍ ସମସ୍ୟାର ସମାଧାନ ଦାବିନେ ଦାବିପତର ପ୍ରଦାନ। ସୁବର୍ଣ୍ଣପୁର ଜିଲ୍ଲା କୃଷକ ପରିଷଦ ତରଫୁ କଲେକ୍ଟରକର ମାଧ୍ୟମନେ ରାଜ୍ୟପାଳକୁ ଇ ଦାବିପତର ଦିଆହେଇଛେ। ଚାଷୀକର ସମସ୍ୟାକେ ନେଇ ବାରମ୍ବାର ପ୍ରଶାସନ ପାସେ ଫେରାଦ ହେଇଛେ ଜିଲ୍ଲା କୃଷକ ସଂଗଠନ। ତେବେ ଚାଷୀକର ସମସ୍ୟାର ସମାଧାନ ନାଇଁ ହେବାନୁ ଶେଷେ ରାଜ୍ୟପାଳକର ଉଦ୍ଦେଶ୍ୟନେ ଦାବିପତର ଦିଆହେଇଛେ। ଇ ନେଇକରି ଜିଲ୍ଲା କୃଷକ ପରିଷଦ ତରଫୁ ସ୍ଥାନୀୟ ରୟାଲ ପଡ଼ିଆ ଆଘାଡ଼ୁ ଗୁଟେ ବାଇକ୍ ରେଲି ବାହାରି ସହର ବୁଲି କଲେକ୍ଟର ଅଫିସନେ ପହଞ୍ଚିଥିଲେ। ସେଠାନେ ରାଜ୍ୟପାଳକର ଉଦ୍ଦେଶ୍ୟନେ ଛଅ ଦଫା ଦାବିର ଗୁଟେ ଦାବିପତର ଏଡିସନାଲ କଲେକ୍ଟରକୁ ଦେଇଥିଲେ। ଏମାନେ ଜାଣି ଶୁଣିକରି ଭୁଲ ସବୁ କରିକରି ବର୍ତ୍ତମାନ ଚାଷୀକେ ନାନ୍ତ କରବାର୍ ଲାଗି ଯାଇଛନ୍। ସେଥିର୍ ଲାଗି ଜିଲ୍ଲା ପ୍ରଶାସନରେ କିଛି କାମ ନାଇଁ ଦେବାରୁ ଆମେ ରାଜ୍ୟପାଳଙ୍କୁ ଗୁଟେ ମେମୋରାଣ୍ଡମ୍ କଲେକ୍ଟରଙ୍କର ଥ୍ରୁରେ ଦେଇଛୁଁ। ସେଥିରେ ଯଦି ସକ୍ସେସ୍ ନାଇଁ ହଉଛୁଁ ବୋଇଲେ ଆମେ ପୁରା ସାରା ରାଜ୍ୟ କାଣା, ଆମର୍ ପୁରା ସୋନପୁର ଜିଲ୍ଲାର ପ୍ରତ୍ୟେକ ବ୍ଲକରେ, ପ୍ରତ୍ୟେକ ଜାଗାରେ, ଜିଲ୍ଲା ହେଡ଼କ୍ୱାର୍ଟରରେ ଦୁର୍ବାର ଆନ୍ଦୋଳନ ହେବା ଆର୍ ଚାଷୀମାନେ ଆତ୍ମହତ୍ୟା ଦେବାର୍ ଲାଗି ବାଧ୍ୟ ହେବେ। ଭବାନୀପାଟଣା ପଲିଟେକ୍ନିକ ଇଞ୍ଜିନିୟରିଂ ସ୍କୁଲର ପ୍ରିନ୍ସିପାଲ ସୂର୍ଯ୍ୟନାରାୟଣ ରାୟଙ୍କର ଘରେ ଭିଜିଲାନ୍ସ ରେଡ୍। କମାନିନୁ ଅତକା ସମ୍ପତ୍ତି ଥିବାର ଅଭିଯୋଗନେ ଇ ରେଡ୍ ହେଇଥିବାର ସୂଚନା ମିଲିଛେ। ସୂର୍ଯ୍ୟକର ଝାରସୁଗୁଡ଼ା ଘର ସାଙ୍ଗେ ଛଅଟା ଜାଗାନେ ଏକା ସାଙ୍ଗେ ଚଢ଼ଉ କରିଛେ ଭିଜିଲାନ୍ସ। ଝାରସୁଗୁଡ଼ା ଏଲ୍ଏନ୍ କଲେଜ ପାସର ଘର, ସୁନ୍ଦରଗଡ଼େ ତାକର ସ୍ତ୍ରୀ କାମ କରୁଥିବାର ଏମ୍ଆଇ ଅଫିସ, କେନ୍ଦ୍ରାପଡ଼ାନେ ଥିବାର ଘର, ଭବାନୀପାଟଣାନେ ଥିବାର ସରକାରୀ ଘର ଆର୍ ଭୁବନେଶ୍ୱରରେ ଇ ଚଢ଼ଉ ହେଇଥିବାର ସୂଚନା ମିଲିଛେ। ଶ୍ରୀ ସୂର୍ଯ୍ୟନାରାୟଣ ରାୟ, ବର୍ତ୍ତମାନ ସେ ଅଛନ୍ତି ପ୍ରିନ୍ସିପାଲ, ପଲିଟେକ୍ନିକ୍ କଲେଜ ସ୍କୁଲ, କଳାହାଣ୍ଡି। ତାଙ୍କ ନାଁରେ ଆୟ ବହିର୍ଭୂତ ଅଭିଯୋଗ କଲେକ୍ସନ୍ ଥିଲା। ସେଥିପାଇଁ ଆଜି ତାଙ୍କ ଘର ବ୍ୟତୀତ ଆଉ ଛଅ ଜାଗାରେ ରେଡ୍ ଚାଲିଛି ବର୍ତ୍ତମାନ। ତାଙ୍କର ଝାରସୁଗୁଡ଼ା ଦୁଇଟା ଘର, ବିଲ୍ଡିଂ ଅଛି, ଅଫିସ, ସୁନ୍ଦରଗଡ଼ ଅଫିସ, ଭୁବନେଶ୍ୱର ଗୋଟେ ତାଙ୍କ ଘର ଅଛି, ଆଉ ଇଞ୍ଜିନିୟରିଂ ସ୍କୁଲ ରେସିଡେନ୍ସ କଳାହାଣ୍ଡି ଚାଲିଛି। ବର୍ତ୍ତମାନ ତ ଡବଲ୍ ଷ୍ଟୋରି ବିଲ୍ଡିଂ ଦେଖୁଛନ୍ତି ଆପଣମାନେ। ତାପରେ ଆଉ ଗୋଟେ ପାଖରେ ଗୋଟେ ଡବଲ୍ ଷ୍ଟୋରି ବିଲ୍ଡିଂ ଅଛି। ଆଉ ଜଣାପଡ଼ିବ ଡିଟେଲ୍ ଆଉ। ତେବେ ଇ ନେଇକରି ଅଧିକା ସୂଚନା ଦେବାର୍କେ ଫୋନ୍ ଲାଇନ୍ରେ ଯୁଡ଼ି ହେଇଛନ୍ ଆମର ପ୍ରତିନିଧି ଭାଗୀରଥି ସାହୁ। ତେବେ ଭାଗୀରଥି, ଯାଣା ଜଣା ପଡ଼ିଥିଲା, ଭବାନୀପାଟଣା ପଲିଟେକ୍ନିକ ଇଞ୍ଜିନିୟରିଂ କଲେଜର ପ୍ରିନ୍ସିପାଲ ଯେନ୍ ଅଛନ୍, ତାକର ଘରେ ଚଢ଼ଉ ହୋଇଥିଲା। ଆର୍ ଗୁଟେ କି ଦୁଇଟା ନାଇଁ, ଛଅଟା ଜାଗାନେ ଏକା ସାଙ୍ଗେ ଚଢ଼ଉ ହୋଇଥିଲା। ତ ଇହାଦେ ଆର୍ କାଣା କାଣା ତାକର ବାବଦେ ଇନଫରମେସନ ଇହାଦେ ମିଲିଛେ ଭିଜିଲାନ୍ସ ଟିମ୍କେ? ହଁ ସୁକନ୍ୟା, ଏଛିନି ବି ତ ତାକର ଚଢ଼ାଇ ଜାରି ରହିଛେ। ଆମେ ଏବେ ବି ମୁଇଁ ଯୋଗାଯୋଗ କରିଥିଲି, ଏବେ ବି ତାକର ପୁରା ଚଢ଼ାଉ ଜାରି ରହିଛେ। ଯୋଉ ଭିଜିଲାନ୍ସର ଯେନ୍ ଛଅ ଜଣିଆ ଟିମ୍ ଅଛନ୍, ସେ ଟିମ୍‌ର ଯେନ୍ ଝାରସୁଗୁଡ଼ାରେ ତ ତାଙ୍କର ନିଜର ବାସଭବନ ଅଛେ, ସେ ଯେ ଅଛନ୍, ଯାହାକେ ଚଢ଼ାଉ କରାଯାଇଛେ, ତାଙ୍କର ରେସିଡେଣ୍ଟ ଅଛେ ଏବଂ ଆଉ ତାର ବେନାମୀ ଗୁଟେ କୋଠା ବି ଠାବ କରାଯାଇଛେ। ଆର୍ ସେମାନେ ଯେନ ରହୁଛନ୍, ସେ ଏବଂ ତାଙ୍କର ପତ୍ନୀ ଯେନ ରହୁଛନ୍, ସେଟା ତ ଦୁଇ ମହଲା ପୁରା ଚକଚକିଆ ବିଲ୍ଡିଂ ହେ। ସେ ବିଲ୍ଡିଂର ମୂଲ୍ୟ ପ୍ରାୟ 1 କୋଟିରୁ ଅଧିକା ହେବା ବୋଲି ଆକଳନରୁ ଯାହା ଭିଜିଲାନ୍ସ ଡିଏସପି ଆମକୁ ସୂଚନା ଦଉଥିଲେ। ଆଉ ତାକର ପାଖେ ବି ଯେନ୍ ବେନାମୀ ବିଲ୍ଡିଂଟେ ଅଛେ, ସେଟା ତାକର ନାଁରେ ନାଇନ, କିନ୍ତୁ ଭିଜିଲାନ୍ସରେ ତଦନ୍ତ କଲା ବେଲେ ଜାନି ପାରିଲେ ଯେ ସେଟା ବି ତାକର କୋଠା ହେ। ଆଉ ନିଶ୍ଚିତ ଭାବରେ କହେମା ସୁକନ୍ୟା, ଯେହେତୁ ଝାରସୁଗୁଡ଼ାରେ ଦୁଇଟା ଠାବ ହେଲାନ, ତାପରେ ତାକର କେନ୍ଦ୍ରାପଡ଼ାରେ, ଭୁବନେଶ୍ୱରରେ, ଆଉ ଯେନ୍ କି ଭବାନୀପାଟଣା ଯେନ୍ ପଲିଟେକ୍ନିକାଲ ସରକାରୀ ଇଞ୍ଜିନିୟରିଂ ସ୍କୁଲ ସେନ ଅଧ୍ୟକ୍ଷ, ସେନ ବି ତାକର କ୍ୱାର୍ଟର ଏବଂ ସେ କଲେଜ ସ୍କୁଲରେ ବି ଚଢ଼ାଉ ଜାରି ରହିଥିଲା। କିନ୍ତୁ ଏଛିନି ତକ୍ ବି ସେମାନେ ହିସାବ କିତାବ କରୁଛନ୍। ଯେନ୍ ଛଅ ଜଣିଆ ଟିମ୍ ଅଛନ୍, ସମସ୍ତେ ହିସାବ କିତାବ କରୁଛନ୍। ବ୍ୟାଙ୍କ ଆକାଉଣ୍ଟ ବି ସବୁ ତନଖି ଦେଖିଛନ୍, ସୁନା ଅଳଙ୍କାର ବି ଦେଖିଛନ୍, ପଇସା ବି କେତେ ସବୁ, କିନ୍ତୁ କେତେ ଟଙ୍କା ଆକଳନ ହେବା ସେଟା ତ ଏଛିନି ଆମେ ଯୋଗାଯୋଗ କରିଥିଲୁ, ଏଛିନି ଆଉ ଟିକେ ପରେ ସେମାନେ ସୂଚନା ଦେବା ଲାଗି କହିଛନ୍। ନିଶ୍ଚିତ ଭାବରେ କହେବା ସୁକନ୍ୟା, ଇନ ଯେନ୍ ବିଲ୍ଡିଂ ଅଛେ, ସେ ନିଜେ ଯେନ୍ ବନେଇଛନ୍, ଏଲ୍ଏନ୍ କଲେଜ ପାଖେ ସେ ବିଲ୍ଡିଂଟା ଅଛେ, ସେନ ବି ତାକର ଯେନ୍ ଦୁଇ ମହଲା କୋଠା ଅଛେ, ଆଉ ଯେ ଅନ୍ୟାନ୍ୟ ଜିନିଷ ସେଟାକେ ତଦାରଖ କରୁଛନ୍। ଆଉ ନିଶ୍ଚିତ ଭାବରେ କହେମା, ଯେହେତୁ ତାଙ୍କର ରେଡ୍ ହେଇଛେ, ସକାଲୁ ପୁରା ଛଅ ଜଣିଆ ଟିମ୍ ସବୁ ଜାଗାରେ ତ ରେଡ୍ କରୁଛନ୍, ଆଉ ସକାଲୁ ପୁରା 6 ବଜେନୁ ରେଡ୍ କରିକରି ତାକର ଯେନ୍ ତଦାରଖ କରୁଛନ୍, ଏଛିନି ତକ୍ ବି ଜାରି ଅଛେ। ନିଶ୍ଚିତ ଭାବରେ ସେମାନେ ପୁରା ତନ୍ନ ତନ୍ନ କରି ଦେଖୁଥିବା। ତେବେ ଭାଗୀରଥି, ଇନୁ ପଚରାବାର କେ ଚାହିଁମି ଯେ ଯେନ୍ତି କରି ଗୁଟେ ଭବାନୀପାଟଣାର ଇଞ୍ଜିନିୟରିଂ କଲେଜ, ସେଟା ଫେର୍ ପଲିଟେକ୍ନିକ ଇଞ୍ଜିନିୟରିଂ କଲେଜର ସେ ପ୍ରିନ୍ସିପାଲ ଆନ୍, ତ ସେ ଯେତେବେଲେ ପ୍ରିନ୍ସିପାଲ ଆନ୍, ତ ଇ ଯେନ୍ ଭିଜିଲାନ୍ସ ଯେତେବେଲେ ତାଙ୍କର ଘରେ ଚଢ଼ଉ କରିଥିଲା, କେନ୍ସି ଆଡ଼ୁ କିଛି ଖବର ମିଲିଥିଲା କି କିଛି ଅଭିଯୋଗ ମିଲିଥିଲା, ଯେନ୍ ଆଧାର ନେ ଭିଜିଲାନ୍ସ ତାଙ୍କର ଘରେ ରେଡ୍ କରିଛେ? ହଁ, ଆମେ ଯାହା କଥା ହଉଥିଲୁ, ତାକୁ ତ ଆମେ ଯୋଗାଯୋଗ କରିଥିଲୁ, ଯୋଗାଯୋଗ ହେଇନି ପାରିଲା। ତାଙ୍କର ପତ୍ନୀ ଯେ କି ସୁନ୍ଦରଗଡ଼ରେ ଏମଆଇ ଡିଭିଜନର ଏକ୍ଜିକ୍ୟୁଟିଭ ଇଞ୍ଜିନିୟର ଅଛନ୍, ଯେ ଝାରସୁଗୁଡ଼ାରେ ଜେଇ ଥିଲେ, ସେ ଗୋଟେ ସୂଚନା ଆମକୁ ଦଉଥିଲେ ଯେ ଗୋଟେ ଘରୋଇ ସଂସ୍ଥାଟେ ତାକୁ, ମାନେ ସେ ଜାନବା ଲାଗି ପାଇଲେ, ଗୋଟେ ଘରୋଇ ସଂସ୍ଥା ହିଁ ତାଙ୍କର ଉପରେ କହିଦେଲା ଏନ୍ତା ହେବା ବୋଲିକି। ସେଟା କେତେ ଦୂର ସତ୍, କେତେ ଦୂର କାଣା, ଏଟା ତ ଜଣା ନି ପଡବାର୍। କିନ୍ତୁ ଆମେ ଡିଏସପି କେ ସେ କଥା ପଚରିଥିଲୁ, ସେମାନେ କହିଲେ ଏଇଟା ଗୋଟେ ପ୍ରୋସିଜ୍ୟୁର, ଆମର ପାଖେ କମ୍ପ୍ଲେନ ହେଲା, ଆୟର ବହିର୍ଭୂତ ସମ୍ପତ୍ତିର କମ୍ପ୍ଲେନ ହେଲା ପରେ ଆମେ ଚଢ଼ାଉ କରୁଛୁ। ଆଉ ଆଜି ସକାଲୁ ସେମାନେ ଚଢ଼ାଉ କରୁଛନ୍, ଚଢ଼େଇ କରିକିରି ସବୁକେ ଦେଖିଛନ୍। ଆମେ ଯେତେବେଲେ ତାଙ୍କର ସାଙ୍ଗେ ଯୋଗାଯୋଗ କରବାର୍ ଲାଗି ଚାହିଁଥିଲୁ, ସେ ତ ଇନ ନାଇନ, ସେ ଭବାନୀପାଟଣାରେ ଅଛନ୍, ଯାହାର ନାଁରେ ଆୟ ବହିର୍ଭୂତ ସମ୍ପତ୍ତି ଅଭିଯୋଗ, ଠୁଲ ଅଭିଯୋଗ ହଉଛେ, ତାକୁ ବି ଆମେ ଯୋଗାଯୋଗ କରିଥିଲୁ, କିନ୍ତୁ ହେଇନି ପାରେ। କିନ୍ତୁ ନିଶ୍ଚିତ ଭାବରେ କହିପାରମା, ଯେହେତୁ ଆୟର ବହିର୍ଭୂତ ସମ୍ପତ୍ତି ଯେତେବେଲେ ଅଭିଯୋଗ ଆଏସି, ଭିଜିଲାନ୍ସ ଟିମ୍ ସେତେବେଲେ କାଣା କରଛନ୍, ସେମାନେ ଆଗରୁ ତାକେ ନଜର ରଖିଥିସନ୍ ଯେ କେନ ତାଙ୍କର ସମ୍ପତ୍ତି ଅଛେ, କେନ ତାଙ୍କର ସମ୍ପର୍କୀୟ ଘରେ ବି ସମ୍ପତ୍ତି ଅଛେ କେଁ, ସବୁକେ ନଜର କରି ଗୋଟେ ପ୍ରୋସିଜ୍ୟୁର ବୋଲିକିରି ଡିଏସପି କହୁଥିଲେ। ଆଉ ଏଇ ପ୍ରୋସିଜ୍ୟୁର ଏଇଟା ଗୋଟେ ଦିନ ପ୍ରୋସିଜ୍ୟୁର ନୁହେଁ, ଆଜି ତ ସକାଳୁ ସେମାନେ ଆସିଛନ୍, କିନ୍ତୁ ପ୍ରୋସିଜ୍ୟୁରଟା ଗୋଟେ ଦିନ ନୁହେଁ, ଏଇଟା ହୁଏତ ମାସେ ରହିପାରେ, 2 ମାସ ରହିପାରେ, 15 ଦିନ ରହିପାରେ। ଗୋଟେ ପ୍ରୋସିଜ୍ୟୁରରେ ଗଲା ପରେ ଯେହେତୁ ଛଅ ଛଅଟା ଜାଗାରେ ଏମାନେ ଚଢ଼ାଉ କରୁଛନ୍, ଛଅଟା ଜାଗାରେ ଚଢ଼ାଉ କରବାଟା, ଛଅଟା ଟିମ୍ ଚଢ଼ାଉ କରବାଟା, ଆଉ ଯେନ୍ ଝାରସୁଗୁଡ଼ା ଡିଏସପି ଥିଲେ, ରାଉରକେଲା ଡିଏସପି ଥିଲେ, ସୁନ୍ଦରଗଡ଼ ଡିଏସପି ଥିଲେ, ଆଉ ତାଙ୍କର ଯେନ୍ ଅନ୍ୟାନ୍ୟ କର୍ମଚାରୀ ମାନେ ଥିଲେ, ସଭେ ପୁରା ସେଟଅପ୍ କେ ଆନିକରି ସେନ ହିସାବ କିତାବ କରୁଥିଲେ, ଆମେ ଦେଖିଥିଲୁ। ଆଉ ଏଛିନି ତ ସକାଲୁ, ତାମାନେ ସକାଲ 6 ବଜେନୁ ଏଛିନି ପ୍ରାୟ 5:30, 6 ହେବା, ଏଇ ଯେନ୍ 12 ଘଣ୍ଟା ଯେନ୍ ତାଙ୍କର ଚଢ଼ାଉ ଜାରି ରହିଛେ, ନିଶ୍ଚିତ ଭାବରେ ସେମାନେ ତନ୍ନ ତନ୍ନ କରି ସବୁକେ ଦେଖିଛନ୍, କେନ୍ତା ଭୁଲ ଭାଲ ନି ହେବା, ସମ୍ପତ୍ତିର ଆକଳନ କେତେ ହେବା, ସେନ ସ୍ପେଶାଲ ଇଞ୍ଜିନିୟର ମାନେ ଅଛନ୍, ତାପରେ ବ୍ୟାଙ୍କ ଆକାଉଣ୍ଟ କାଣା ଅଛି, ସେମାନେ ଫୋନ ଫାନ କରିକିରି ବୁଝୁଥିଲେ ଯେ କେତେ ଟଙ୍କା ତାଙ୍କର ଖାତାରେ ଜମା ଅଛି, ସୁନା ଅଳଙ୍କାର କେତେ ଅଛି, ତାଙ୍କ ନାଁରେ ଅଛି କି ତାଙ୍କର ସମ୍ପର୍କୀୟ ନାଁରେ ଅଛି, ଏ ସବୁକେ ସେମାନେ ଗୋଟେ ତଦାରଖ କରୁଥିଲେ। ଏଇଟା ଗୋଟେ ଆଜିର ନୁହେଁ, ଏଇଟା ପ୍ରାୟ ମାସେର ଯୋଜନା ବୋଲି। ନିଶ୍ଚିତ ରୂପେ ଭାଗୀରଥି, ଆପଣ ଯେନ୍ତା କହୁଥିଲେ କି ତାକର ଘରେ ଇହାଦେ ଫୁଲ ଦମରେ ଭିଜିଲାନ୍ସ ଟିମ୍ ଲାଗିଛନ୍, ଭିନ୍ ଭିନ୍ ଜାଗାନେ ଖୁଲତାଡ଼ କରୁଛନ୍, ଆର୍ ଜାଣା ଆଶ କରୁଛନ୍ କି ଯେନ୍ତି କରି ଆଗକେ ସବୁ ସୂଚନା ବି ମିଲିପାରେ। ତ ଆମେ ନିହାତି ଭାବେ କହମା ଯେ କାଣା କାଣା ରହିଛେ ଭିଜିଲାନ୍ସ ଟିମ୍ର ଚଢ଼ଉ ଉତାରୁ ପୁରା ଖବର ଆମକୁ ମିଲିପାରବା। ଧନ୍ୟବାଦ ଭାଗୀରଥି, ଆପଣଙ୍କର ସବୁ ସୂଚନା ଲାଗି। ଇଲେକ୍ଟ୍ରି ସମସ୍ୟା ସମାଧାନ ଦାବି ନେଇ ଇଲେକ୍ଟ୍ରି ଅଫିସ ଘେରାଉ। ବଲାଙ୍ଗୀର ସିନ୍ଧେକେଲା ଅଞ୍ଚଳନେ ଲାଗି ରହିଥିବାର ଭିନ୍ ଭିନ୍ ଇଲେକ୍ଟ୍ରି ସମସ୍ୟାର ସମାଧାନ ଲାଗି ଦାବି କରିଛେ ଉନ୍ଦେର ନଏଦ ଉପାନ୍ତ ଅଞ୍ଚଳ କୃଷକ ବିକାଶ କ୍ରିୟାନୁଷ୍ଠାନ କମିଟି। କମିଟି ତରଫୁଁ ସିନ୍ଧେକେଲା ଇଲେକ୍ଟ୍ରି ଅଫିସ ଘେରାଉ କରାହେଇଛେ। କମିଟିର କର୍ମକର୍ତ୍ତାମାନେ ଅଫିସ ଆଘାଡ଼େ ବିକ୍ଷୋଭ ପ୍ରଦର୍ଶନ କରିଛନ୍ ଆର୍ ଧାରଣା ଭିଲ୍ ଦେଇଛନ୍। ଆର ଆଡ଼େ ଇ ନେଇ ପ୍ରଶାସନ ତରଫୁଁ କେନ୍ସି ପ୍ରତିକ୍ରିୟା ନାଇଁ ମିଲିପାରି। ପବ୍ଲିକ ଯେତେ ଅନୁନୟ କଲେ ବି କାହାର କଥା ନାଇଁ ଶୁନବାର୍, ଯାର ଦ୍ୱାରା କି ଦିନକେ ଦିନ ଇ ଗ୍ରିଡ୍‌ର ଆମର ସିନ୍ଧେକେଲା ଅଞ୍ଚଳର ଇଲେକ୍ଟ୍ରିକ୍ ସମସ୍ୟା ବଢ଼ବାର୍ ଲାଗି ଲାଗିଛେ, ତାର୍ କୌଣସି ସ୍ଥାୟୀ ପ୍ରତିକାର ନାଇଁ ହେବାର୍। ସେଥିର୍ ଲାଗି ଇ ସମସ୍ୟାର କେନ୍ତା ସମାଧାନ, ସବୁଦିନ ଲାଗି ସମାଧାନ ହେବା, ସେ ସମସ୍ୟା ଲାଗି ଆଜି ଆମେ ଇ ପଦକ୍ଷେପ ନେଇଛୁ। ଯଦି ଇ ସମସ୍ୟାର ସମାଧାନ ନାଇଁ ହୁଏ, ବୋଇଲେ ଇନେ ଆମେ ଇ ଯେନ୍ ଆନ୍ଦୋଳନଟାକେ ତୀବ୍ର କରମୁ। ରାଏଜ୍‌ର ଯେନ୍ ଜିଲ୍ଲାନେ ଟେଷ୍ଟ ପଜିଟିଭିଟି ରେଟ୍ ଅଏତ୍କା ରହୁଛେ, ସେଠାନେ ସଂକ୍ରମଣ ପ୍ଲାଟୋ ଷ୍ଟେଜ୍‌ନେ ରହିଛେ। ଇଥିର୍ ଲାଗି ଇ ଜିଲ୍ଲାମାନକେ ସର୍ଭିଲାନ୍ସକେ ତ୍ୱରାନ୍ୱିତ କରାଯିବା। ସିଆଡ଼େ ଆଏବାର 6ନୁ 7 ହପ୍ତା ଭିତରେ କରୋନାର ଥାର୍ଡ ଲହର ଆସିପାରେ। କଟକଣା ଢିଲ୍ କଲା ଉତାରୁ ଲୋକ୍ କୋଭିଡ ନିୟମକେ ବେଖାତିର କରବାର ସାଙ୍ଗେ ଭିଡ଼ କରୁଛନ୍। ତଥାପି ଇତାର ମୁକାବିଲା ଲାଗି ରାଏଜ୍‌ନେ ଭ୍ୟାକ୍ସିନେସନ ଚାଲୁ ରହେବା। ସିଆଡ଼େ ସର୍ଭିଲାନ୍ସ ଉତାରୁ ଫୋକସ୍ ଦିଆଯିବା। ଯଦି ଦରକାର ପଡ଼ବା, ତେବେ ରାଏଜ୍‌ନେ ଅଗଷ୍ଟ ମାସ ତକ୍ ସର୍ଭିଲାନ୍ସ ଚାଲୁ ରହେବା ବୋଲି ସ୍ୱାସ୍ଥ୍ୟ ନିର୍ଦ୍ଦେଶକ ବିଜୟ ମହାପାତ୍ର ସୂଚନା ଦେଇଛନ୍। ସିଆଡ଼େ କରୋନା ରୋଗୀକର ଲାଗି ଟ୍ରିଟମେଣ୍ଟ ଫେସିଲିଟି ଯାହା ରହିଛେ, ସେଟା ହିଁ ରହେବା। କରୋନାର ଥାର୍ଡ ଲହର ଛୋଟ ପିଲାକୁ ଅଏତ୍କା ପ୍ରଭାବିତ କରିପାରେ। ଇତାକେ ନଜର ଥି ରଖି ଟ୍ରେନିଂ ମୋଡାଲିଟି 50% ବଢ଼ିଛେ। ସବୁ ଅଞ୍ଚଲନେ ପେଡିଆଟ୍ରିକ୍ସ ଆର୍ ଜେନେରାଲ ଏମବିବିଏସ୍ ମାନକୁ ରେଗୁଲାର ଟ୍ରେନିଂ ଦିଆଯାଉଥିବାର ସ୍ୱାସ୍ଥ୍ୟ ନିର୍ଦ୍ଦେଶକ ସୂଚନା ଦେଇଛନ୍। ଡକ୍ଟର ଗୁଲେରିଆ ଯୋଉଟା କହିଛନ୍ତି, ସେ 3 ଦିନ ହେଲା କହୁଥିଲେ, ସେ ଆଖି ଆଗରେ ରଖି କହୁଛନ୍ତି। ଯେତେବେଳେ ଯେ ଲକଡାଉନ ଉଠିଲା, କଟକଣା ଉଠିଲା, ଯୋଉ ଭଳିଆ କମ୍ୟୁନିଟି ମୁଭମେଣ୍ଟ ହେଉଛି, ସେଥିରେ ଚାନ୍ସ ଅଛି ଟ୍ରାନ୍ସମିଶନ ହେବାର। ତେଣୁ ସେଠି ଗୋଟେ ଆପଣ ଦେଖିଥିବେ, ସେକେଣ୍ଡ ସର୍ଜ ଯେତେବେଳେ ହେଲା, ସେତେବେଳେ ସେ ସାଇଡ଼ରେ ପ୍ରଥମେ ଆରମ୍ଭ ହେଇଥିଲା, ଆମେ ଟିକେ ପଛରେ ପାଇଥିଲେ। ମୂଲ ହେଲା ନୂଆ ବସଷ୍ଟାଣ୍ଡ। ବଡ଼ା ଦିନ ଉତାରୁ ବରଗଡ଼େ ନୂଆ ପ୍ରାଇଭେଟ ବସଷ୍ଟାଣ୍ଡନୁ ଚାଲଲା ବସ୍। ବରଗଡ଼ କଲେକ୍ଟର ମୋନିଷା ବାନାର୍ଜୀ କାର୍ଯ୍ୟକ୍ରମନେ ଯୋଗ ଦେଇକରି ଇ କାର୍ଯ୍ୟକ୍ରମକେ ଉଦ୍ଘାଟନ କରିଛନ୍। ବରଗଡ଼ ମ୍ୟୁନିସିପାଲିଟି ତରଫୁ ଇ ବସଷ୍ଟାଣ୍ଡ କାମ ହେଇଥିଲେ ଭିନ୍ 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 ସମସ୍ୟା ଲାଗି ବସ୍ ଯାଆସ ନାଇଁ ହେଇପାରୁଥାଇ। ତେବେ ଆଏଜ୍ ବସ୍ ଚାଲଲା ଉତାରୁ ଲୁକେ ଭିଲ୍ ବନେ ଖୁସ୍। ଆର ଆଡ଼େ ସୁରକ୍ଷା ବ୍ୟବସ୍ଥା ସାଙ୍ଗେ ସିସିଟିଭି ବ୍ୟବସ୍ଥା ଯୁଗେଇ ଦେବାର୍କେ ଏସପି କହିଛନ୍। ଆଜି ଏଇଟା ମୁଁ କହିବି, it is a very good day। Bargarh ଜିଲ୍ଲା ପାଇଁ, ବରଗଡ଼ ସହର ପାଇଁ ଏଇଟା ଗୋଟେ ଅତ୍ୟନ୍ତ ଆଜି ଖୁସିର ଦିନ। ଗୋଟେ ଲଙ୍ଗ ଷ୍ଟାଣ୍ଡିଂ ପ୍ରୋବ୍ଲେମ୍ ଥିଲା, ଆମେ ବସ୍ ଷ୍ଟାଣ୍ଡଟା ୟୁଜ୍ କରିପାରୁନଥିଲା, ବଟ୍ ଆମର ଅନରେବଲ୍ ଏମଏଲଏ ଏବଂ ବସ୍ ଆସୋସିଏସନ୍ ସମସ୍ତଙ୍କୁ ମିଳିତ ଉଦ୍ୟମରେ ଆଜି ସେସବୁ ପ୍ରୋବ୍ଲେମ୍ ସଲ୍ଭ ହେଇପାରିଛି। ସମସ୍ତେ ଏକୁଠି ଆସିକି ଗୋଟେ ପ୍ରୋବ୍ଲେମ୍କୁ ସଲ୍ୟୁସନ୍ ଦେଇପାରିଛନ୍ତି ଏବଂ ଆଜି ଏଇ ବସ୍ ଷ୍ଟାଣ୍ଡରୁ ବସ୍ ରୋଲ୍ ଆଉଟ୍ କରୁଛି। ସେ ସଲ୍ୟୁସନ୍କୁ ଆଖିକି ରଖିକି କାମ କରିବାର ଅଛି। ଯାହା ବି ସମସ୍ୟା ଅଛି, ଆମେ ଡେଫିନେଟଲି ଧୀରେ ଧୀରେ ରିଜଲ୍ଭ କରିବା। କାର୍ଯ୍ୟକର୍ତ୍ତାମାନେ, ମ୍ୟୁନିସିପାଲିଟିର କାର୍ଯ୍ୟକର୍ତ୍ତାମାନେ, ଅନରେବଲ୍ ଏମଏଲଏ ଏବଂ ସମସ୍ତ ଲୋକ ଯୋଉ ଏ ପଛରେ ସାହାଯ୍ୟ କରିବାକୁ ଆସିଛନ୍ତି, ତାଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଏଇ ଯୋଉ ବସଷ୍ଟାଣ୍ଡରେ ସୁରକ୍ଷା ବ୍ୟବସ୍ଥା ଉପରେ ଆମେ ଏଇଟା କଡ଼ାକଡ଼ି ଭାବରେ ଯାହା ବି କରିବୁ, ସେ ଆସେସମେଣ୍ଟ କରିକି କରିବୁ। ପ୍ରଥମ ଫେଜ୍ରେ ଆଠଟା ସିସିଟିଭି କ୍ୟାମେରା ଏଠି ଲାଗିବ, ଆଉ ଆଗାମୀ ଦିନରେ ଆମେ ଆସେସମେଣ୍ଟ କରିକି ଆଉ ସିସିଟିଭିକୁ ବଢ଼େଇବୁ ଏବଂ ଏଠି କିଛି ଆମର ପୋଲିସ ଷ୍ଟାଫ୍ ଦିଆହେବ, ଯେମିତିକି ଇଏ ବସ୍ ଷ୍ଟାଣ୍ଡରେ କୌଣସି ପ୍ରକାର କ୍ରିମିନାଲ ଆକ୍ଟିଭିଟି ହେବ। ଟେଣ୍ଡର ହେଇଛେ, ପଏସା ଭିଲ୍ ମିଲିଛେ, ହେଲେ ସରି ନା ପାରବାର ବ୍ରିଜ୍ କାମ। ବଛର ବଛର ହେଲା ବଡ଼ା ବିପଦିଆ ଅବସ୍ଥାନେ ଯାଆସ କରୁଛନ୍ 15ଟା ଗାଁର ଲୋକ୍। ଖାଲି ସେତ୍କି ନାଇଁ ସେ, ବାର ବାର ଅଭିଯୋଗ ଉତାରୁ ଭିଲ୍ କେନ୍ସି ପଦକ୍ଷେପ ନିଆ ନାଇଁ ଯାଉଥିବାର ଅଭିଯୋଗ କରିଛନ୍ ସ୍ଥାନୀୟ ଲୁକେ। ଟିକେ ବର୍ଷା ହେଲେ ଅବସ୍ଥା ଆର୍ ଭିଲ୍ ବେହାଲ। କଳାହାଣ୍ଡି ଜିଲ୍ଲା ଜୁନାଗଡ଼ ବ୍ଲକ ଖୁର୍ସାଲିଗୁଡ଼ା ମାଲପଡ଼ା ପୁଲିଆକେ ନେଇ ଦେଖମା ଇ ରିପୋର୍ଟ। ଭଙ୍ଗା ଦଦରା ଇ ପୁଲିଆକେ ଦେଖୁନ୍। ଦୁହି ତରାଥି ପାଏନ୍ ଆର୍ ମଝା ରାସ୍ତାନେ ବିପଦିଆ ଅବସ୍ଥାନେ ଯାଆସ କରୁଛନ୍ ଲୁକେ। କଳାହାଣ୍ଡି ଜୁନାଗଡ଼ ବ୍ଲକ ଖୁର୍ସାଲିଗୁଡ଼ାନୁ ମାଲପଡ଼ାକେ ଜୁଡୁଥିବାର ପୁଲିଆର ଏନ୍ତା ଅବସ୍ଥା। ଟିକେ ଇଦି ସେଦି ହେଲେ କି ପୁଲିଆ ତରାନୁ ହିଟି ପଡ଼ବେ ଲୋକ୍। ଭିଦିନ୍ ଏନ୍ତା ଡରି ଡରି ଯାଆସ କରୁଛନ୍ 15ଟା ଗାଁର ଲୋକ୍। ଆର୍ ବର୍ଷା ହେଲେ କି ଇ ବାଟ୍ ଦେଇ ଯିବାର ଆଏବାର ପୁରା ବନ୍ଦ। ଆର ଆଡ଼େ ପୁଲିଆ ଉପରେ ବ୍ରିଜ୍ ବନାବାର୍କେ ଟେଣ୍ଡର ହେଇଥିଲେ ଭିଲ୍ ଏବ୍ ତକ୍ କାମ୍ ଲମତେଲ୍ ଯାଉଥିବାର୍ନୁ ଲୁକର୍ ଭିତରେ ବଢୁଛେ ରିସ୍ମି। ଛେଞ୍ଜିଆ ପଞ୍ଚାୟତ, ହାବସପୁର ପଞ୍ଚାୟତ, ଇଆଡ଼ୁ ଆମର ଚାରବାଲ ବ୍ୟାଙ୍କକେ ଆସୁଛନ୍। ଇଆଡ଼େ କଲେଜ ଅଛେ କୁଆରଚଲା, କଲେଜ ନେଇ ଗଲେ ବି ଚଲବାର୍ ନେଇ। ବହୁତ ଅସୁବିଧାନେ ପଡୁଛୁଁ। ବର୍ଷା ହେଇଗଲା ମାନେ ବହୁତ ଅସୁବିଧା ପଡ଼ିଯାଉଛେ। ତାର କିନ୍ଦ୍ରେ ଦଉଛେ, ଏବେ ତ ଲକଡାଉନ ବୋଲିକରି 3-4 ମାସ ପାଖକେ ନି ଆସିନା। ରାତି ବେଲା ବେଲେ ଆଜ୍ଞା ଦେଖୁନ୍, ଆମେ ତ ଯାଉଛୁଁ, ବେଲ୍ ଥଉ ଥଉ ବି ଖେତ୍କେ ଯାଉଛୁଁ, ଆସ୍ବା ବେଲେ ଆଜ୍ଞା ଆମକେ ଭାରି କଷ୍ଟ ପଡୁଛେ ଆଜ୍ଞା। ବର୍ଷା ଦିନେ ତ ଯାଇ ହେବାର୍ ନାଇଁ, ଆସି ହେବାର୍ ନାଇଁ। ତ କେନ୍ତା କରି ଆମର୍ କମ୍ ପକ୍ଷରେ 60-70 ଏକର ଜମି ଅଛେ, ଆମର୍ ମାଲପଡ଼ାର ଲୋକ୍ ଚାଷୀମାନେ। ତ ଏତ୍କି ପେନ୍ ନାଇଁ ଆଜ୍ଞା, ଆର୍ ନକି ହେ ନାଇଁ, ଆର୍ ଯାଇ ଆସି ହେ ନାଇଁ। ଇ ଲୁହାର ଛଡ଼ କଂକ୍ରିଟ ପିଲରକେ ଦେଖୁନ୍, ଖାଲି ନାଁକେ କାମ୍, ହେଲେ ଏବ୍ ତକ୍ ଆଗକେ କାମ୍ ବଢୁ ନାଇଁ ଥିବାର୍ନୁ ଲୁକେ ହଇରାଣ ହେଉଥିବାର କହିଛନ୍। ଗଲା 2020 ମସିହାନୁ କଳାହାଣ୍ଡି ପୂର୍ତ୍ତ ବିଭାଗ ତରଫୁ ଇ ବ୍ରିଜ୍ ଲାଗି 4 କୋଟି 63 ଲାଖ 33 ହଜାର ଟଙ୍କା ଟେଣ୍ଡର ହେଇଥିଲା। ହେଲେ ଏବ୍ ତକ୍ ବ୍ରିଜ୍ କାମ ସରୁ ନାଇଁ ଥିବାର୍ନୁ ଲୁକର୍ ଭିତରେ ବଢୁଛେ ଅସନ୍ତୋଷ। ସେଆଡ଼େ ଟେକ୍ନିକାଲ ସମସ୍ୟା ଆର୍ ବର୍ଷା ଦିନ ଲାଗି କାମ ଥି ଦେର୍ ହେଉଛେ। ନୂଆ ଟାର୍ଗେଟ ସମିଆ ଭିତରେ କାମ ସାରବାର୍କେ ପୂର୍ତ୍ତ ବିଭାଗ ନିର୍ବାହୀ ଯନ୍ତ୍ରୀ କହିଛନ୍। 2 ବର୍ଷ ହେଇଗଲା ସାର୍, ନାଇଁ କିଛି କାମ ନାଇଁ କରି ଆଜ୍ଞା। ଖରା ମାସ ପଲେଇ ଗଲା ଆଜ୍ଞା, କିଛି କାମ ନାଇଁ କରି। ବର୍ଷା ଏବେ ଆସଲା କେ ମାନେ କାମ କରୁଛନ୍। ବର୍ଷା ଗୋଟେ ବଢ଼ି ହେଇଗଲା ଆଜ୍ଞା, କିଛି ବି ନାଇଁ ରହେ। ଯେହେତୁ ଏଇଟା ପାଇଲ୍ ଫାଉଣ୍ଡେସନ୍ ବ୍ରିଜ୍ଟା, ତାର ଡିଫରେଣ୍ଟ ଷ୍ଟେଜେସ୍ ଅଫ୍ ଡ୍ରଇଂର ରିକ୍ୱାରମେଣ୍ଟ ମାନେ ଆପ୍ରୁଭାଲ୍ ଦରକାର, ଯେଉଁଟାକି ଆମେ ଫାଇନାଲ୍ ଡ୍ରଇଂ ଆମେ ଏବେ 30/6ରେ ଆମେ ଆମର ଚିଫ୍ ଇଞ୍ଜିନିୟର ଡିଜାଇନ୍ ପାଖଠୁ ଆମେ ପାଇଛୁ। କିନ୍ତୁ ଯେହେତୁ ଏବେ ବର୍ଷା ସମୟଟା, ଆମେ ତାକୁ ଯେହେତୁ ଫାଉଣ୍ଡେସନ୍ଟା ମାଟି ଭିତରେ ହେବ, ତାକୁ ଆମେ ପାଗ ଦେଖି ଦେଖି ଏବେ ଆମକୁ ଯେଉଁ ଧାର୍ଯ୍ୟ ସମୟ ଦିଆହେଇଛି, ଯେଉଁ ମାନେ ବର୍ଷେ 6 ମାସ, ତା ଭିତରେ କିନ୍ତୁ ଆମେ ବ୍ରିଜ୍ଟା ଏବେ ଆମେ ସାରିଦେବୁ। ସରକାର ଇ ପୋଲ୍ର ନବୀକରଣ କରବା ଲାଗି 4 କୋଟି ଟଙ୍କାର ବ୍ୟୟବରାଦ କରିଛନ୍। ହେଲେ 2 ବରଷ ହେଲାନା ଟେଣ୍ଡର ହେଇକରି ତଥାପି କାମ ଆଗକେ ଆଗେଇ ନାଇଁ ପାରବାର୍। କଳାହାଣ୍ଡି ଜିଲ୍ଲା ଖୁର୍ସେଲଗୁଡ଼ା ଗାଁନୁ ଇଙ୍ଗିତ ପଣ୍ଡା, ଓଟିଭି। ସମୟ ହେଇଛେ, ଫିର୍ ଦିନକେ ଇନ ରଖମା। ଜୁହାର।